ତ ଆଜ୍ଞା ମାନେ ଜୁହାର, ମୁଇଁ ଟି ଏସ୍ ବାଗ ଆପଣମାନକୁ ସ୍ୱାଗତ କରୁଛେଁ ଏଲଟିଡି କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲରେ। ତ ଆଜ୍ଞା ମାନେ, ଆପଣମାନେ ଯଦି ଆମର ୟୁଟ୍ୟୁବ୍ ଚ୍ୟାନେଲକେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରିଦଉନ୍, ତାର ସାଙ୍ଗେ ସାଙ୍ଗେ ବେଲ୍ ବଟନ୍ କେ ପ୍ରେସ୍ କରିଦଉନ୍, କାଏଁ ଯେ ନା ମୁଇଁ ଯେତେ ବି ନୂଆ ନୂଆ ଇନଫରମେସନ୍ ମାନେ ନେଇକରି ଆସ୍ମି, ଆପଣମାନଙ୍କର ପାଖକେ ପହଲା ପହଞ୍ଚିବା ଆଉ ଆପଣମାନେ ପହଲା ଜାଣିପାରବେ। ତ ଭିଡିଓ କେ ଷ୍ଟାର୍ଟ କରବାର ଆଗରୁ ଆପଣମାନକୁ ଗୁଟେ ରିକ୍ୱେଷ୍ଟ ଆଏ, ଭିଡିଓ କେ ଲାଷ୍ଟ ତକ୍ ଦେଖିବେ, ତାରପରେ ଆପଣମାନଙ୍କର ମତାମତ ଦେବେ। ତ ଚାଲୁନ୍ ଆଜି ଭିଡିଓଟା ଆମେ ଷ୍ଟାର୍ଟ କର୍ମା। ଆଜି କାହାର କାହାର ବିଷୟରେ କଥା ଲାଗମା? ଆଜି ଆମେ କଥା ଲାଗମା ନୀଲ ସାଗର ଦାଦା, ମଣ୍ଟୁ ଛୁରିଆ ଦାଦା ଆଉ ଉମାକାନ୍ତ ବାର୍ଗେ ଦାଦାଙ୍କର ବିଷୟରେ। ତ ଆପଣମାନେ ଜାଣିଛନ୍, ମଣ୍ଟୁ ଛୁରିଆ ଦାଦାଙ୍କର ଗାନା 6 ମାସ ପରେ ଯାଇକରି ଗୁଟେ ଆସୁଛେ, ଆଉ ନୀଲ ସାଗର ଦାଦାଙ୍କର ବି ଗାନା 2-3 ମାସ ପରେ ଯାଇକରି ଗୁଟେ ଗୁଟେ ଗାନା ଆସବା ଆଉ ଆସୁଛେ ବି। ତ ଉମାକାନ୍ତ ବାର୍ଗେ ଦାଦା ଜଣେ ଏନ୍ତା ସିଙ୍ଗର ଆଏ, ଆମର ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିର। ସେମାନେ ସମିଆର ତାଲେ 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 ସବକୁ ନଚେଇ ଚାଲିଛନ୍, ଝୁମେଇ ଚାଲିଛନ୍, ଆଉ ଆପଣମାନଙ୍କର ଦିଲକେ ଜିତିକରି ତ ଆପଣମାନଙ୍କର ଦିଲ ଭିତରେ ରାଜ କରୁଛନ୍। 20 ବରଷ ଉପରେ ହେଲାନ ଆମର ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରି ବହୁତ ତଲକେ ଯାଇଛେ, ଉପରକେ ଆସିଛେ। ସେ ଭିତରେ ଉମାକାନ୍ତ ବାରିକ ଦାଦା ଆମର ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିକେ ସମ୍ଭାଲିଛନ୍, ଆଉ ଏବେ ବି ତାଙ୍କର ଗାନା ମାନେ ଚାଲୁଛେ ତାଲି, ଆଉ କିଛି ବରଷ ବି ତାଙ୍କର ଗାନା ଚାଲବା। ତ ଆମେ ଯଦି ଦେଖମା ମଣ୍ଟୁ ଛୁରିଆ ଦାଦା ଆଉ ନୀଲ ସାଗର ଦାଦାଙ୍କୁ, ତାଙ୍କର ଗାନା ମାନେ ବହୁତ ଲେଟ୍ରେ ଗୁଟେ ଦୁଇଟା ଲେଖାନ୍ ଆସୁଛେ। ଆଉ ଯେତେ ଲେଟ୍ରେ ଗାନା ଆସୁଛେ, ସେତେବେଲେକେ ତ ଆପଣମାନଙ୍କର ୱେଟିଂଟା ବି ପୁରା ବାଧି ଯାଉଥିବା। କାଏଁ ଯେ ନା ମଣ୍ଟୁ ଛୁରିଆ ଦାଦାଙ୍କର ଗାନା 6 ମାସରେ ଗୁଟେ ଆସୁଛେ। ଆପଣମାନେ ଭାବୁନ୍, ଗୁଟେ ସିଙ୍ଗରର ଗାନା ଆମର ସମ୍ବଲପୁରୀ ମ୍ୟୁଜିକ୍ ଇଣ୍ଡଷ୍ଟ୍ରିରେ 6 ମାସରେ ଯଦି ଗୁଟେ ଗାନା ଆସଲା, ତ ବର୍ଷକେ ଦୁଇଟା ଗାନା ଆସବା। ଯେହେତୁ ମଣ୍ଟୁ ଛୁରିଆ ଦାଦାଙ୍କର ଗାନା 6 ମାସରେ ଗୁଟେ ଗୀତ ଆସୁଛେ, ଆପଣମାନକୁ ମୁଇଁ ସ୍କ୍ରିନସଟ୍ଟା ଦେଖେଇ ଦଉଛେଁ। ତାଙ୍କର ଲାଷ୍ଟ ଗାନା ଯେନ୍ତା ଥିଲା ଆମର ସମ୍ବଲପୁରୀ ସଙ୍ଗ ରାନୀ ଗୁରି, ସେଟା 6 ମାସ ଆଗରୁ ରିଲିଜ୍ ହେଇଥିଲା, ଆଉ ଏବେ ସେଟା 85 ମିଲିୟନ ପ୍ଲସ୍ ଭ୍ୟୁ ଯାଇ ସାରିଲାନ। ତ ଆମେ ଯଦି ଦେଖମା, 6 ମାସରେ ଯଦି ଗୁଟେ ଗାନା ଆସଲା ମଣ୍ଟୁ ଛୁରିଆ ଦାଦାଙ୍କର, ବର୍ଷକ ଦୁଇଟା ଗାନା ଆସବା। ଆଉ ଯଦି 30 ବରଷ ତକ୍ ଯଦି ଗାନା ବି ଗାଏବେ, 30 ବରଷ ଭିତରେ ତାଙ୍କର 60ଟା ଗାନା ଆସବା। ଯଦି ଦୁଇ ଦୁଇଟା ଗାନା ଆସବା, 60ଟା ଗାନା ଆସବା। ଆଉ ତିନି ତିନିଟା ଯଦି ବି ଗାନା ଆସଲା, 90ଟା ଗାନା ଆସବା। ଆଉ ଆମେ ଯଦି ନୀଲ ସାଗର ଦାଦାଙ୍କୁ ଦେଖମା, ତାଙ୍କର 3 ମାସରେ ଗୁଟେ ଗାନା ଆସିଯିବା, ଆଉ ଆସୁଛେ ବି। ଆପଣମାନେ ଦେଖିପାରବେ ସ୍କ୍ରିନସଟ୍ରେ, 3 ମାସ ଆଗରୁ ତାଙ୍କର ୟୁଟ୍ୟୁବ୍ ଚ୍ୟାନେଲର ପହେଲା ଗୀତ ରିଲିଜ୍ ହେଇଥିଲା ତରପାଏଲିଆ, ଯେନ୍ଟା କି 7 ମିଲିୟନ ପ୍ଲସ୍ ଭ୍ୟୁ ଯାଇ ସାରିଲାନ। ଆଉ 3 ମାସରେ ଗୁଟେ ସଙ୍ଗ ଯଦି ଆସବା, ଗୁଟେ ବରଷକେ ତାଙ୍କର ଚାରଟା ଗାନା ଆସବା। ଆଉ ଆଗକେ 30 ବରଷ ତକ୍ ଯଦି ଗାନା ଗାଏବେ, 30 ବରଷ ଭିତରେ ତାଙ୍କର ଟୋଟାଲ 120ଟା ଗାନା ଆସବା। ତ ଆପଣମାନେ ଭାବି ପାରୁଥିବେ, ଉମାକାନ୍ତ ବାର୍ଗେ ଦାଦା, ଶାନ୍ତନୁ ସାହୁ ଦାଦା, ରୁକୁ ସୁନା ଦାଦା ମାନେ ଆଗରୁ ହଜାର ହଜାର ଗାନା ମାନେ ଗାଇ ସାରିଛନ୍। ତାଙ୍କର ବରାବରି କରବାର୍ ଲାଗି ମଣ୍ଟୁ ଛୁରିଆ ଦାଦାଙ୍କୁ, ନୀଲ ସାଗର ଦାଦାଙ୍କୁ କେତେ ଗାନା ଗାଇବାକେ ପଡ଼ବା ବରଷ ଗୁଟା, ଆପଣମାନେ ଭାବି ପାରବେ। ତାଙ୍କର ଗାନା ଯେହେତୁ ବର୍ଷକ ଦୁଇଟା ତିନିଟା ଲେଖାନ୍ ଆସୁଛେ, ହଜାର ହଜାର ଗାନା ଗାଇବାର୍ ଲାଗି ତାହାକୁ 50 ବରଷ ହେଲେ ବି ନାଇଁ ପୁରା ହୁଏ। ତ ଯେତେ ଲେଟ୍ରେ ଗାନା ଛାଡ଼ବେ, ସେତେ ଭ୍ୟୁ ଯାଉଛେ, ସେଟା ଭଲ୍ କଥା ହେ। ତାଙ୍କର କ୍ୱାଲିଟି ହିସାବରେ ଗାନା ମାନେ ଦେଉଛନ୍, ସେଟା ବି ଭଲ୍ କଥା ହେ। ବାକି ଅଡିଏନ୍ସକେ ହେତେ ୱେଟିଂ କରବାରଟା ବି ଭଲ୍ ନୁହେସେ। କାଏଁ ଯେ ନା ଗୁଟେ ବରଷ ଗୁଟେ ଗାନା, ଗୁଟେ ବର୍ଷେ ଦୁଇଟା ଗାନା, ଗୁଟେ ବର୍ଷେ ଚାରଟା ଗାନା ଆସବା। ତ ତାଙ୍କର ଫ୍ୟାନ୍ ମାନେ ଯେନ୍ ଥିବେ ବା କେବେ ଆସବା, କେବେ ଆସବା, କେବେ ଆସବା ବୋଲି ଜୁଗିଥିବେ, ବାକି ଗାନା ନାଇଁ ଆସୁଥିବା ଜଲ୍ଦି। ତ ଭିଡିଓ ବନାବାର ମେନ୍ ରିଜନଟା ହଉଛେ, ଉମାକାନ୍ତ ବାର୍ଗେ ଦାଦା ମାନେ ଯେନ୍ତା ଆଗରୁ ହଜାର ହଜାର ଗାନା ମାନେ ଗାଇ ସାରିଛନ୍, ମୋର୍ ଜାନବାର ହିସାବରେ ତାଙ୍କର 10-11 ହଜାର ପ୍ଲସ୍ ଗାନା ଅଛେ। ତ ଆପଣମାନେ ଭାବି ପାରୁଥିବେ, ମଣ୍ଟୁ ଛୁରିଆ ଦାଦା, ନୀଲ ସାଗର ଦାଦା ଯଦି ବର୍ଷକ ତିନିଟା ଚାରଟା ଗାନା ଲେଖେନ୍ ବି ଯଦି ବାହାର କରାବେ, ତାହାଙ୍କୁ 10,000 12,000 ଗାନା ଗାଏବାର୍ ଲାଗି କେତେ ବରଷ ଲାଗ୍ବା। ଆଉ ଆପଣମାନେ ତ ଆଶା ହିଁ ଛାଡ଼ିଛନ୍, ତାଙ୍କର 500 ଗାନା ଯଦି ବର୍ଣ୍ଣନା ହେଲା ବେଲେ ବି ତାଙ୍କର 50 ବରଷ ପୁରି ଯିବା ଡର ଲାଗୁଛେ ମତେ। ଯଦି ବର୍ଷକ ଦୁଇଟା ଲେଖେନ୍ ଗାନା ଆସଲା, 50 ବରଷ ବି ଯଦି ଗାନା ଗାଏବେ, 50 ଦୁଣେ 100, 100ଟା ଗାନା ଆସବା। ଆପଣମାନେ 100ଟା ଗାନା ହିଁ ଶୁନି ପାରବେ, ତାଙ୍କର ଲାଇଫ୍ ଟାଇମ୍ 100ଟା ଗାନା ଶୁନି ପାରବେ। ତ ଜଲ୍ଦି ଜଲ୍ଦି ଗାନା ଛାଡ଼ବାର କଥା, ବେଶୀ ୱେଟିଂ କଲେ ବି ଭଲ୍ ନାଇଁ ଅଡିଏନ୍ସ ମାନଙ୍କୁ। ତାଙ୍କର ଫ୍ୟାନ୍ସ ମାନେ ଜୁଗିଥିସନ୍ କେତେବେଲେ ଗାନା ଆସବା, କେବେ ଆସବା ବୋଲିକରି। ତ ଅଡିଏନ୍ସ ମାନଙ୍କୁ ଯେନ୍ତା କଲେ ବି 2 ମାସେ, 3 ମାସେ ଗୁଟେ ଗାନା ନିହାତି ଦେବାର କଥା। ଆଉ ଭ୍ୟୁ ଯାଉଛେ, ଭଲ୍ କଥା ହେ। ଗୁଟେ ବର୍ଷରେ ଦୁଇଟା ଗାନା ବହୁତ ଲେଟ୍ ହେଇଯାଉଛେ, ବାକି ଜଲ୍ଦି ଜଲ୍ଦି ଛାଡ଼ବାର କଥା। ତ ଆପଣମାନଙ୍କର ମତାମତ ଦେବେ। ମୋର୍ ଲାଗି ବର୍ଷକ ପାଞ୍ଚଟା ଛଅଟା ଗାନା ଗୁଟେ ସିଙ୍ଗର ଯଦି ଆସବା, ଭଲ୍ ଭଲ୍ ସଙ୍ଗ ମାନେ, ବଢ଼ିଆ କଣ୍ଟେଣ୍ଟ ମାନେ, ସେତେ ଭଲ୍। ଆଉ ଯେତେ ଲେଟ୍ କରବେ, ସେତେ ଶୁନବାର ଇଣ୍ଟରେଷ୍ଟଟା କମି ଯାଏସି। ହଁ, ବର୍ଷକ ଯଦି ଗୁଟେ ଗାନା ଆସଲା, ଗୁଟେ ବରଷ ଜୁଗିଥିବେ ସେ ଗୁଟେ ଗାନା କେବେ ଆସବା ବୋଲିକି, ସେତେବେଲେ ତ ବୋରିଂ ହେଇଯାଇଥିବେ ନା। ତ ଆପଣମାନଙ୍କର ମତାମତ ଦେବେ। ତ ଭିଡିଓ ବନାବାର ମେନ୍ ରିଜନଟା ହଉଛେ ଇଟା, ଆପଣମାନଙ୍କର ମତାମତ ତଲେ ଜରୁର କମେଣ୍ଟ କରବେ। ଆଉ ଭିଡିଓ ଯଦି ଭଲ୍ ଲାଗଲା, ଭିଡିଓ ଗୁଟେ ଲାଇକ୍ ଟେ କରିଦେବେ। ଆଉ ଯେନ୍ ମାନେ ଚ୍ୟାନେଲ କେ ନୂଆ ଆସିଛନ୍, ସବସ୍କ୍ରାଇବ କରବାଟା ନାଇଁ ଭୁଲବେ। ତ ଆଜିର୍ ଲାଗି ଏତ୍କି, ଫେର୍ ଥରେ ଭେଟ୍ ପଡ଼ମା ନୂଆ ଭିଡିଓ ସାଙ୍ଗେ। ଜୁହାର।